ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ମା ଘରୁ ଶାଶୁ ଘରକେ ଆଇଲି, ଆଉ ଇଟା ଆମେ ଆଜି ମାର୍କେଟ ଯାଉଛୁ। ଆକ୍ଚୁଆଲି ଟିକେ ମାର୍କେଟ ଆଡ଼ୁ ବୁଲିକି ଆସ୍ମୁ। ଆସିଲେନ ସମସ୍ତେ। ମମି, ଟିକେ ଘୁଞ୍ଚି ଯା ଇଆଡ଼େ। ଆମେ ସମସ୍ତେ ମିଶିକିରି ଆଜି ଜଗନ୍ନାଥ ମନ୍ଦିର ଆସିଛୁଁ। ଆମର୍ ଅନୁଗୁଲରେ ହିଁ ଜଗନ୍ନାଥ ମନ୍ଦିର ଅଛେ। ମୁଇଁ ବହୁତ ଥର ଭିତରେ ଅନୁଗୁଲ ଆସିଲିନ, ଲେକିନ୍ କେବେ ବି ଜଗନ୍ନାଥ ମନ୍ଦିର ଆସି ନାଇଁ ପାରୁଥାଇ। ବହୁତ ଇଚ୍ଛା ଥିଲା ମୋର୍ ଆସ୍ବାର୍ ଲାଗି, ଲେକିନ୍ ସୁବିଧା ନାଇଁ ହେସି ଆସ୍ବାର୍ ଲାଗି। ତ ଆଜି ଯେହେତୁ ନାନୀ ଆଉ ତାର୍ ଛୁଆମାନେ ଥିଲେ, ଆମେ ସମସ୍ତେ ଏକାନେ ହେଇଥିଲୁ, ତ ମୁଇଁ କହିଲି ଚାଲ ଯିମା, ଟିକେ ବୁଲି ଆସ୍ମା। ତ ଆମେ ଏଇଟା ଜଗନ୍ନାଥ ମନ୍ଦିର ଆସିଛୁ। ଆଉ ଏନ୍ତା ଟାଇମ୍ରେ ଆସିଛୁ ଯେ କାଣା କହେମି, ବହୁତ ବଢ଼ିଆ ଭାଗ୍ୟ ଆମର୍। ଆମେ ଠିକ୍ ଟାଇମ୍ରେ ଆସିଛୁ ଆଉ ସେଇ ଟାଇମ୍ରେ ହିଁ ଭଗବାନଙ୍କର ଆଳତି ହେଉଥିଲା। ଆମେ ଭିତରକେ ଯାଇକି ଭଗବାନଙ୍କର ଦର୍ଶନ କଲୁ, ଆଳତି ଦର୍ଶନ କଲୁ ଆଉ ଦର୍ଶନ କଲା ପରେ ଆମେ ଆସିକି ଏନୁ ବାହାରେ ବସିଥିଲୁ। କିଛି ଟାଇମ୍ ଜଗନ୍ନାଥ ମନ୍ଦିରରେ ବସଲା ପରେ ଆମେ ଜଗନ୍ନାଥ ମନ୍ଦିର ଚାରିଆଡ଼େ ଯେନ୍ ମନ୍ଦିରମାନେ ଅଛେ, ସେଟା ବୁଲବାର୍ ଲାଗି ଗଲୁ। ବହୁତ ବଢ଼ିଆ ଜାଗା ଏ। ଆପଣମାନେ ଯଦି କେବେ ବି ଅନୁଗୁଲ ଆସବେ ତ ଜଗନ୍ନାଥ ମନ୍ଦିର ସିଓର ଆସବେ। ଜଗନ୍ନାଥ ମନ୍ଦିର ଚାରିଆଡ଼େ ବହୁତ ମନ୍ଦିର ଅଛେ। ସବୁ ମନ୍ଦିର ଦର୍ଶନ କରିକିରି, ବୁଲାବୁଲି କରିକିରି ଆମେ ଇନୁ ଆସିକିରି ଗୁଟେ ଜାଗାରେ ବସଲୁ। ଇନୁ ବହୁତ ବଢ଼ିଆ ପବନ ଦଉଥିଲା। ଆମେ କେବେ ବି ମନ୍ଦିର ଯାଏସୁଁ ତ ମନ୍ଦିରର ପରିସର ଭିତରେ ବସବାର୍ ଲାଗି ବହୁତ ଭଲ୍ ଲାଗ୍ସି କି ନାଇଁ କହୁନ୍ ତ? ମତେ ତ ବହୁତ ଭଲ୍ ଲାଗ୍ସି। ଆମେ ପାଖାପାଖି ଘଣ୍ଟେ ଉପରେ ସେନୁ ବସଲୁ। ଆଉ ବସି ସାରିଲା ପରେ ଆମେ ଇଟା ଚାଲଲୁ, ଆମର୍ ଇନୁ ଜଗନ୍ନାଥ ମନ୍ଦିରରେ ଭୋଗ ମିଲସି ଗୁଟେ ଜାଗାରେ, ସେଟା ଭୋଗ ଖାଇବାର୍ ଲାଗି। ଟଙ୍କ ତୋରାଣୀ ମିଲସି, କାକରା ମିଲସି, ଆହୁ ବି ବହୁତ ପ୍ରକାର ଭୋଗ ମିଲସି। ତ ଆମେ ଇଟା ଖାଇବାର୍ ଲାଗି ଇନୁ ପହଞ୍ଚି ଗଲୁ। ଇନୁ ଛୁଆମାନେ ଫାଷ୍ଟ ଟଙ୍କ ତୋରାଣୀ ପିଇଲେ, ଯେନ୍ଟା ଗୋଟେ ଗ୍ଲାସ୍ର ରେଟ୍ ଥିଲା 10 ଟଙ୍କା, ଆଉ ବହୁତ ଟେଷ୍ଟି ଥିଲା। ଆମେ ଟଙ୍କ ତୋରାଣୀ ପିଇ ସାରିଲା ପରେ, ଭୋଗ ଖାଇ ସାରିଲା ପରେ ଇଟା ମନ୍ଦିରରୁ ବାହାରକେ ଯାଉଛୁଁ। ମନ୍ଦିରରୁ ବାହାରିକିରି ଆମେ ଟିକେ ମାର୍କେଟ ଆଡ଼େ ଯିମୁ ବୋଲି ବାହାରଲୁ। ଆମେ ବହୁତ ଦିନ ପରେ ମାର୍କେଟ ଆସିଛୁ ସମସ୍ତେ ମିଶିକିରି। ଆମେ ତିନି ବହିନ ସମ୍ବଲପୁରରେ ପାଖାପାଖି ରହେସୁଁ, ଲେକିନ୍ ଏକା ସାଙ୍ଗେ ମିଶିକିରି ଗାଁକେ କେବେ ଆସି ନାଇଁ ପାରୁଁ। କେଭେ କେନ୍ତା ଓକେଜନାଲି ହେସି, ଯେନ୍ତିକି ଆମେ ତିନି ବହିନ ହଉ କି ଦୁଇ ବହିନ ହଉ, ଏକାନେ ହେସୁଁ। ଯାହାର ଯେତେବେଲେ ସୁବିଧା ହେସି, ସେ ଗାଁକେ ଆଏସି ଆଉ ବୁଲିକି ଯାଏସି। ଆଉ ସମସ୍ତେ ଏକାନେ ହବାଟା ତ ସବୁବେଲେ ମାନେ ପସିବୁଲ୍ ନୁହେଁ। ତ ହେଥିଲାଗି ଯେହେତୁ ଆମେ ଦୁହି ବହିନ ଏକାନେ ହେଇଥିଲୁ, ତ ଇଟା ମାର୍କେଟ କିଛି କାମ ଥିଲା, କିଛି ଘିନା ବିକା କରବାର ଥିଲା, ତ ଯାଇଥିଲୁ। ମା ଲାଗି ଇନୁ ପହିଲା ଆମେ ଫୁଲ ଘିନଲୁ। ମୋର୍ ମା ବରାଦ କରିଥିଲେ ମୋର୍ ଲାଗି ଇ ଫୁଲ୍ ଆନିଦେବ ବୋଲି। ତ ଯେତେବେଲେ ଆସିଛୁ, ତାଙ୍କର୍ ଲାଗି ଫୁଲ ଘିନିକି ନମୁ। ଇନୁ ଜଗନ୍ନାଥ ମନ୍ଦିର ପାଖେ ବହୁତଟି ଫୁଲ୍ ଦୁକାନ ଅଛେ, ଯେନ୍ ଟାଇପ୍ର ଫୁଲ୍ ଆପଣ ଖୋଜବେ ଇନୁ ପାଇବେ। ଆଉ କେତେ ସୁନ୍ଦର ସୁନ୍ଦର ଫୁଲ୍ ମାନେ ଅଛେ ଦେଖୁନ୍। ଫୁଲ୍ ମାନେ ଦେଖିଲେ ତ ମତେ ଲୋଭ୍ ଲାଗିଯାଏସି ନେଇଯାବାକେ ସବୁ, ଲେକିନ୍ କାଁ କର୍ମା ସବୁ ନେଇକିରି ଫୁଲ୍। ଇନୁ ଫୁଲ୍ ଘିନି ସାରିକିରି ଆମେ ଚାଲଲୁ ଆଗକେ। ଆମେ ଯେନ୍ ଅଟୋରେ ଆସିଥିଲୁ, ଅଟୋବାଲା ଆମକୁ ମନ୍ଦିରରେ ଛାଡ଼ି ଦେଇକି ପଲାଲା। ଆମର୍ କାମ୍ ସରଲା ପରେ, ଆମର୍ ଘିନା ବିକା ସରଲା ପରେ ଆମେ ଅଟୋବାଲାକେ ଫୋନ୍ କଲେ ସେ ଆସିକି ଆମକୁ ଫେର୍ ନେଇଯିବା। ଆମେ ଆସିକି V2ରେ ପହଞ୍ଚିଗଲୁ। V2ରେ ଆମକୁ ଟିକେ ଡ୍ରେସ୍ ଘିନବାର ଥିଲା। V2ରେ ମୁଇଁ ଦେଖିଲି, ମତେ ସମ୍ବଲପୁର ଅପେକ୍ଷା ଅନୁଗୁଳ V2ରେ କଲେକ୍ସନ୍ ବହୁତ ବଢ଼ିଆ ଲାଗଲା। ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ଅଛେ। କୁର୍ତ୍ତି ଦେଖୁନ୍, ଜିନ୍ସ ଦେଖୁନ୍, ଟପ୍ ଦେଖୁନ୍, ଯାହା ବି ଦେଖୁନ୍। ବିଲିଂ କାଉଣ୍ଟରରେ ବହୁତ ଭିଡ଼ ଥିଲା, ତ ବିଲିଂ କାଉଣ୍ଟରରେ ମୋ ଝିଆରୀମାନଙ୍କୁ ଛାଡ଼ିକିରି ଆମେ ଏଇ ପାଖେ ଗୁଟେ ପୂଜା ଦୁକାନ ଅଛେ, ସେ ପୂଜା ଦୁକାନକେ ଯାଇଥିଲୁ ସାମାନ ଘିନବା ଲାଗି। ପୂଜା ଦୁକାନରୁ ସାମାନ ଘିନି ସାରିଲା ଭିତରେ ଆମର୍ ଛୁଆମାନେ ବି ପଲେଇ ଆସିଥିଲେ ବିଲିଂ କରିକିରି। ଅନୁଗୁଲ ଆସିଛୁ ଯେତେବେଲେ ନବରଙ୍ଗ ଲସି ନାଇଁ ପିଇଲେ ହବା? ତ ଆମେ ପଲେଇ ଆସିଲୁ ନବରଙ୍ଗ ଲସି ନିକି। ଏନୁ ମୁଇଁ ଟୋକନ୍ ନେଇଯାଇଛେ ପାଞ୍ଚଟା। ଫାଷ୍ଟ ଏନୁ ପେମେଣ୍ଟ କରିକି ଟୋକନ୍ ନେଇଯିବେ, ତାର୍ ପରେ ଯାଇକି ଆପଣଙ୍କୁ ଲସି ମିଲବା। ଦେଖୁନ୍, ଏନୁ କେତେ ଆମାଉଣ୍ଟର ଲସି ବନା ଚାଲିଛେ। ଅନୁଗୁଲର ଅଲଗା ଆଡ଼େ ବି ବହୁତ ଭଲ୍ ଭଲ୍ ଲସି ମିଲୁଥାଇପାରେ, ମୁଇଁ ହେତ୍କି ଠିକ୍ ସେ କହି ନାଇଁ ପାରେ, କାଇଁଥି ଲାଗି ମୁଇଁ ତ ରହିସି ସମ୍ବଲପୁରରେ, ତ ଅନୁଗୁଲର ସେତ୍କି ଆଇଡ଼ିଆ ମୋର୍ ପାଖେ ନାଇଁନ। ଲେକିନ୍ ନବରଙ୍ଗ ଲସିର ନାଁ ବହୁତ ଅଛେ, ହେଥିଲାଗି ଯେବେ ବି ମୁଇଁ ଅନୁଗୁଲ ଆଏସି, ନବରଙ୍ଗ ଲସି ଆଏସି ଲସି ପିଇବା ଲାଗି। ଆଉ ଏନ ଲସି ଟେଷ୍ଟ ବି ବିଶ୍ୱାସ କରୁନ୍ ବହୁତ ବଢ଼ିଆ ଲାଗ୍ସି। ଆମେ ଏନୁ ସମସ୍ତେ ଲସି ପିଇ ସାରିକିରି ଇଟା ଚାଲଲୁ ଘରକେ। ଟାଇମ୍ ହେଇଥିଲାନ 9:30, ତ ଏତେ ରାତିରେ ଯାଇକିରି ତ ଆଉ ରାନ୍ଧି ନାଇଁ ହୁଏ, ତ ଆମେ ଏନୁ ଦୋସା ପ୍ୟାକିଂ କରିକି ନେଇଯାଉଛୁଁ ସବକର୍ ଲାଗି। ଘରକେ ଗଲେ ଦୋସା ଖାଇଦମୁ। ଆଉ ଆମେ ଆମର୍ ଅଟୋ ବାଲାକେ ବି କଲ୍ କରିଦେଇଥିଲୁ। ଦୋସା ପ୍ୟାକିଂ କଲା ପରେ ଆମର୍ ଅଟୋ ବି ପଲେଇ ଆସିଥିଲା। ଆମେ ଇଟା ରିଟର୍ନ କରୁଛୁଁ ଘରକେ। ଆମକୁ ତ ଆଜି ବୁଲି କିନ୍ଦିରିକିରି ଖାଇ ପିଇକିରି ବହୁତ ମଜା ଲାଗଲା। ଆପଣମାନଙ୍କୁ ମୋର୍ ଭିଡ଼ିଓ ଦେଖିକି କେନ୍ତା ଲାଗଲା ମତେ କମେଣ୍ଟରେ ଜନାବେ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗିଥିବା, ଲାଇକ୍, ସେୟାର, କମେଣ୍ଟ କରବେ, ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ରହୁଛେ, ଫେର୍ ଗୁଟେ ନୂଆ ଭିଡ଼ିଓରେ ଦେଖା ହମା। Bye bye, good night.